ହାଏ ଫ୍ରେଣ୍ଡସ୍, ମୁଇଁ ହେଲି ରାଜକୁମାର ଭି ଆଉ ସମସ୍ତଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍ ରାଜ ପ୍ରଡକ୍ସନ୍‌କେ ସ୍ୱାଗତମ୍। ତ ମୁଇଁ ତାର୍ ଆଗନୁ ଲାଲି ଲିପଷ୍ଟିକ୍ ବୋଲି ଗୁଟେ ଷ୍ଟାଟସ୍ ଭିଡ଼ିଓ କେନ୍ତେ ବନାମା ସେ ତାର୍ ଟ୍ୟୁଟୋରିଆଲ୍ସଟା ମୁଇଁ ଏଡିଟ୍ କରିଥିଲି ଆଉ ଭିଡ଼ିଓଟା ବହୁତ ଭାଇରାଲ୍ ଅଛେ। ଆଉ ବହୁତ ଭାଇମାନେ ଇଟା ବି କମେଣ୍ଟ କରିଥିଲେ ନା, ଏହି ପ୍ରକାର ଷ୍ଟାଇଲ୍‌ର ଗୁଟେ କାଣା ସମ୍ବଲପୁରୀ ଗୁଟେ ଲିରିକାଲ୍ ଷ୍ଟାଟସ୍ କେନ୍ତେ ବନାମା ସେଟା ଗୁଟେ ନେଇକରି ଆସ। ତ ତୁମର କଥାକେ ରଖିକରି ମୁଇଁ ଆଜ୍ ସେ ଭିଡ଼ିଓଟା ନେଇକରି ପଲେଇ ଆଇଛେଁ। ଜଷ୍ଟ ଟିକେ ଦେଖି ପକ। ତ ଭାଇମାନେ, ଇ ଯେନ୍ ଷ୍ଟାଟସ୍ ଭିଡ଼ିଓ ଦେଖଲ, ଇ ଭିଡ଼ିଓ ବନାବାର୍ କେ ବହୁତ ସିମ୍ପଲ୍ ହେ, କିନ୍ତୁ ବନଲା ପରେ ଭିଡ଼ିଓ ହେବା ପୁରା ଜାଗାସ୍। ତ ଲେଟ୍ ନି କରୁ, ଚାଲ ଆମର ଟ୍ୟୁଟୋରିଆଲ୍‌କେ ଷ୍ଟାର୍ଟ କର୍ମା। ଆଉ ଭାଇମାନେ, ଇଥି ଯେତେ ବି ମେଟେରିଆଲ୍ସ ଲାଗୁଛେ, ସବୁ ଲିଙ୍କଟା ମୁଇଁ ଭିଡ଼ିଓର ତଲେ ଡେସ୍କ୍ରିପସନ୍‌ରେ ଦେଇ ଦେଇଛେଁ, ସେନୁ ତୁମେ ଡାଉନଲୋଡ୍ କରିନେବ। ସମସ୍ତଙ୍କୁ ଏତ୍କି କଥା କହିବି ନା, ତୁମେ ଭିଡ଼ିଓକେ ଫାର୍ଷ୍ଟ ଲାଷ୍ଟ ତକ୍ ଦେଖ, କାଏଁ ତୁମେ ଭିଡ଼ିଓକେ ବୁଝି ନି ପାରବ, ତ ତୁମେ ସେନ୍ତେ ଏଡିଟିଂ କରି ନି ପାର। ଆଉ ବହୁତ ଲୋକ୍ ଭିଡ଼ିଓକେ ଭଲସେ ନି ଦେଖିକିରି ମତେ କମେଣ୍ଟସ୍ ବି କରସନ୍ ଯେ ଭାଇ ନି ହେବାର୍, ନି ଜାନବାର୍, କି ନେ ଏନ୍ତା ପରେ କେନ୍ତେ କର୍ମା। ତ ଭାଇମାନେ, ତୁମେ ଯଦି ଭିଡ଼ିଓକେ ନି ଦେଖବ, ନି ବୁଝବ ବୋଲେ କରବ କେନ୍ତି? ହେଲେ କହୁଛେ ଭିଡ଼ିଓକେ ଭଲସେ ଦେଖ, ଆଉ ତାପରେ ବନାବ ବୋଲେ ଭିଡ଼ିଓ ବନାବ ପୁରା ଜବରଦସ୍ତ। ତ ଲେଟ୍ ନି କରୁ, ଚାଲ ଆମର ଟ୍ୟୁଟୋରିଆଲ୍‌କେ ଷ୍ଟାର୍ଟ କର୍ମା। ତ କାଇନ୍ ମାଷ୍ଟର ଓପନ୍ କରବ, ଓପନ୍ କଲା ପରେ ପ୍ଲସ୍ ଆଇକନ୍‌ରେ କ୍ଲିକ୍ କରବ। ପ୍ଲସ୍ ଆଇକନ୍‌ରେ କ୍ଲିକ୍ କଲା ପରେ ଏଇ ମଝିରେ ଯେନ୍ ଅଛେ 9:16, ସେ ରେସିଓକେ ସିଲେକ୍ଟ କରିନେବ। ସିଲେକ୍ଟ କଲା ପରେ ମିଡ଼ିଆ ନିକେ ଯିବ, ଆଉ ଯେନ୍ ଯେନ୍ ଫଟୋ ନେଇକି ତୁମେ ଷ୍ଟାଟସ୍ ଭିଡ଼ିଓ ବନାଉଛେ, ସେ ଫଟୋକେ ଫାର୍ଷ୍ଟ ସିଲେକ୍ଟ କରିନେବ। ତ ଫଟୋକେ ସିଲେକ୍ଟ କଲା ପରେ କାଁ କରବ ନା, ସବୁ ଫଟୋକେ ପହଲେ ଫିଟ୍ କରିଦେବ। ତ ଫଟୋନେ କ୍ଲିକ୍ କରବ, ଇ ମଝିନେ କ୍ଲିକ୍ କରବ, ଆଉ ଫଟୋକେ ଯେତ୍କି ରଖବାର ଅଛି ତାକେ ସ୍କ୍ରିନ୍‌ନେ ଆଡ଼ଜଷ୍ଟ କରିକି ଏଟାକେ ମଝିଟାକେ କ୍ଲିକ୍ କରିଦେବ। ତ ହେନ୍ତେ କରି ଗୁଟେ ଗୁଟେ କରିକି ସବୁ ଫଟୋକେ ଆଡ଼ଜଷ୍ଟ କରିନିଅ। ଫଟୋକେ ଆଡ଼ଜଷ୍ଟ କଲା ପରେ ନେକ୍ସଟ କାଁ କର୍ମା ନା, ଫଟୋର ତାର୍ ଡ୍ୟୁରେସନ୍‌କେ ଆମେ ପୁରା ଲାଷ୍ଟ କମେଇଦେମା, ଯେତ୍କି ହେବା ପୁରା କମେଇଦେମା। ଇତାନ ଆଉ କମେନି ହେଇଗଲା। ଏନ୍ତା ସବୁ ଫଟୋକେ କାଁ କର୍ମା, ପୁରା ଲାଷ୍ଟ ତକ୍ କମେଇଦେବ, ତାର୍ ଡ୍ୟୁରେସନ୍ ପୁରା ଛୋଟ କରିଦେବ। ଭିଡ଼ିଓକେ ଦେଖୁ ତ, ମୁଇଁ ଯେନ୍ତେ କରୁଛେଁ ପୁରା ହେନ୍ତେ ପୁରା ଛୋଟ କରିଦେବ। ଆଉ ଭାଇମାନେ, ତୁମେ ଯେତ୍କି ଫଟୋ ନେବ, ତୁମର ଭିଡ଼ିଓଟା ହେତେ ଜବରଦସ୍ତ ଲାଗ୍ବା। ତ ଡ୍ୟୁରେସନ୍ ସେଟ୍ କଲା ପରେ ନେକ୍ସଟ କାଁ କରବ ନା, ଭିଡ଼ିଓକେ ସିମ୍ପଲି ଆମେ ସେଭ୍ କରିଦେମା। ସେୟାର ନିକେ ଯିବ ଆଉ ନିଜର ରିଜଲ୍ୟୁସନ୍ ସିଲେକ୍ଟ କରିକି ତାକେ ଏକ୍ସପୋର୍ଟ କରିଦେବ। ତ ଭିଡ଼ିଓ ଏନେ ଏକ୍ସପୋର୍ଟ ହେଇଗଲା। ଏକ୍ସପୋର୍ଟ ହେଇଗଲା ପରେ ପୁରା ବ୍ୟାକ୍ ପଲେଇ ଆସବ, ପୁରା ଫାର୍ଷ୍ଟ ନିକେ, ପୁରା ଇ ଜାଗା ନିକେ। ଇ ଜାଗାନେ ଆସଲା ପରେ ନେକ୍ସଟ ଫେର୍ କାଁ କରବ, ଫେର୍ କାଁ ପ୍ଲସ୍ ଆଇକନ୍‌ନେ କ୍ଲିକ୍ କରବ। ଆଇକନ୍‌ନେ କ୍ଲିକ୍ କଲା ପରେ ଫେର୍ ମଝି ରେସିଓ ଯେନ୍ ଅଛେ 9:16, ହେ ରେସିଓନେ କ୍ଲିକ୍ କରବ। କ୍ଲିକ୍ କଲା ପରେ ମିଡ଼ିଆ ନିକେ ଯିବ, ଆଉ ଇତାର ଆଘନୁ ଯେନ୍ ଭିଡ଼ିଓଟା ଆମେ ଏକ୍ସପୋର୍ଟ କରିଛୁଁ, ସେ ଭିଡ଼ିଓକେ ଆମେ ଇନେ ସିଲେକ୍ଟ କର୍ମା। ଓକେ କରିଦେବ। ସିଲେକ୍ଟ କଲା ପରେ କାଁ କରବ, ଏନେ କ୍ଲିକ୍ କରବ। କ୍ଲିକ୍ କଲା ପରେ ଫାର୍ଷ୍ଟ ତଲକେ ପଲେଇ ଯିବ ଆଡ଼ଜଷ୍ଟମେଣ୍ଟ ନିକେ। ଆଡ଼ଜଷ୍ଟମେଣ୍ଟ ମଝିନେ ଯେ ସାଚୁରେସନ୍‌କେ ଟିକେ ବଢ଼େଇ ଦେବ, ଆଉ ତାର 3 ନମ୍ବରଟାକେ ଟିକେ ବଢ଼େଇ ଦେବ। ବଢ଼ାଲା ପରେ ବ୍ୟାକ୍ ପଲେଇ ଆସବ। ବ୍ୟାକ୍ ପଲେଇ ଆସଲା ପରେ କାଣା ଭିଗ୍ନେଟ୍‌କେ ଅନ୍ କରିଦେମା। ଏନେ ଗୁଟେ କାଣା ଆମର ଜବରଦସ୍ତ ଲୁକ୍ ପଲେଇ ଆସବା। ନେକ୍ସଟ କାଁ କରବ ନା, ଉପରକେ ପଲେଇ ଆସବ, ଆଉ ତାର ସ୍ପିଡ୍ ଅଛେ, ସ୍ପିଡ୍‌କେ ଟିକେ କାଁ କରବ ନା, ଇଆଡ଼ୁ ଚାରଟା ବିନ୍ଦୁ, 1, 2, 3, ତିନଟା ବିନ୍ଦୁ ନିକେ ପଲେଇ ଆସବ, ଏଟାକେ ଓକେ କରିଦେବ। ମାନେ କ୍ଲିକ୍ କରବ, କ୍ଲିକ୍ କଲା ପରେ କାଁ କରବ ନା, ତିନଟା ଡଟ୍ ନେ କ୍ଲିକ୍ କରବ ଆଉ ଡୁପ୍ଲିକେଟ୍ କରବ ଗୁଟେ। ହେନ୍ତେ କାଁ କରବ ନା, ପୁରା 24 ସେକେଣ୍ଡ ଯାକର କାଁ ଅଛେ, ଯେତ୍କିଟା କ୍ଲିପ୍ ହେବା, ସେତ୍କିଟା କ୍ଲିପ୍ ଆମେ ଡୁପ୍ଲିକେଟ୍ କରତେଲ୍ କରତେଲ୍ ଯିବ। ତ ଫେର୍ କାଁ କ୍ଲିକ୍ କରବ, ତିନଟା ଡଟ୍ ନେ ଯିବ, ଫେର୍ ଡୁପ୍ଲିକେଟ୍ କରିଦେବ। ଫେର୍ କାଁ କ୍ଲିକ୍ କରବ, ତିନଟା ଡଟ୍ ନେ ଯିବ, ଫେର୍ ଡୁପ୍ଲିକେଟ୍ କରିଦେବ। ଫେର୍ କାଁ କ୍ଲିକ୍ କରବ, ତିନଟା ଡଟ୍ ନେ ଯିବ, ଡୁପ୍ଲିକେଟ୍ କରିଦେବ। ଏନ୍ତେ ପୁରା 24 ସେକେଣ୍ଡ ତକ୍ କରୁଥିବ ନୁ। କରିଦେବ। ଇନେ ଦେଖବାର୍ ପାଉଥିବ, ଉପରେ ଲେଖା ଅଛେ 24.769। ତ ନେକ୍ସଟ ହେଇଗଲା। ନେକ୍ସଟ ହେଲା ପରେ କାଁ କରବ, ଲେୟାର ନେ କ୍ଲିକ୍ କରବ, ଆଉ ଯେନ୍ ଭିଡ଼ିଓଟା ଡେସ୍କ୍ରିପସନ୍ ଡାଉନଲୋଡ୍ କରବ, ଏକ୍ସପୋର୍ଟ କରିଛ, ସେ ଗ୍ରୀନ୍ ସ୍କ୍ରିନ୍ ଭିଡ଼ିଓକେ ଆମେ ସିଲେକ୍ଟ କର୍ମା। ତ ଲେୟାର ନେ କ୍ଲିକ୍ କରବ, ମିଡ଼ିଆ ନେ ଯାଇକରି ସେ ଭିଡ଼ିଓକେ ସିଲେକ୍ଟ କରିନେବ। ସିଲେକ୍ଟ କଲା ପରେ ଫାର୍ଷ୍ଟ ତ ମିଡିଲ୍ ନେ କ୍ଲିକ୍ କରବ, ଆଉ ଏଟାକେ ଫିଲ୍ ଟୁ ସ୍କ୍ରିନ୍, ମାନେ ଫୁଲ୍ ସ୍କ୍ରିନ୍ କରିଦେବ। ଫୁଲ୍ ସ୍କ୍ରିନ୍ କଲା ପରେ ବ୍ୟାକ୍ ପଲେଇ ଆସବ, ଆଉ ତଲକେ ଟିକେ ଯିମା ଆମେ ଆଡ଼ଜଷ୍ଟମେଣ୍ଟ ନେକି, ଆଉ ତାର ବି ସାଚୁରେସନ୍‌କେ ଟିକେ ବଢ଼େଇ ଦେମା, ଆଉ ଏଟାକେ ଟିକେ ବଢ଼େଇ ଦେମା। ନେକ୍ସଟ ବ୍ୟାକ୍ ପଲେଇ ଆସବ। ଏଖେନ୍ କାଁ କରବ ନା, ଉପର ଆଡ଼େ ଦେଖବ କ୍ରୋମା କି ବୋଲି ଗୁଟେ ଲେଖା ହଉଥିବା, କ୍ରୋମା କି, ହେନେ କ୍ଲିକ୍ କରବ। କ୍ଲିକ୍ କଲା ପରେ ଇନେବଲ୍ କରିଦେବ। ଇନେବଲ୍ କଲା ପରେ ଫାର୍ଷ୍ଟ କଥା ତ ଆମର ଯେନ୍ ଅଛି କି କଲର୍, ଆମକୁ ଶାଗୁଆ ସିଲେକ୍ଟ କରବା ଅଛି। ଏନେ ତୁମେ ଦେଖାଲେ ପାଉଥିବ ଲାଲ ଅଛି। ତ କାଁ କରବ ନା କି କ୍ଲିକ୍ କରବ, ଆଉ ଇନେ ଶାଗୁଆ କଲର୍‌କେ ସିଲେକ୍ଟ କରିକି ଓକେ କରିଦେବ। ଓକେ କଲା ପରେ ଏଟା ଇନେ କ୍ଲିକ୍ କରିଦେବ। କ୍ଲିକ୍ କଲା ପରେ ଇନେ ଦେଖୁଥିବ ଆମର ଭିଡ଼ିଓଟା ଆମର ପଲେଇ ଆଉଛି। ନେକ୍ସଟ ଆସଲା ପରେ କାଁ କରମା ନା, ଇନେ ଗୁଟେ ଆମେ ଇନେ ଯେନ୍ ତଲେ ଲେଖା ହଉଥିଲା ଗୁଟେ ଟେକ୍ସଟ, ସେ ଟେକ୍ସଟଟା ଦେମା। ତ ସେ ତାର ତ ଲିଙ୍କ୍ ବି ସବୁ ମୁଇଁ ଦେଇ ଦେଇଛେ, ତୁମେ ଡାଉନଲୋଡ୍ କରି ନେଇଛ। ଡାଉନଲୋଡ୍ କଲା ପରେ ନେକ୍ସଟ ଲେୟାର ନେ କ୍ଲିକ୍ କରବ, ମିଡ଼ିଆ ନିକେ ଯିବ, ଆଉ ଯେନ୍ ଡାଉନଲୋଡ୍ କରି ନେଇଛ ସେ ଟେକ୍ସଟକେ ସିଲେକ୍ଟ କରି ନେବ। ସିଲେକ୍ଟ କଲା ପରେ ଏଟାକେ ଟିକେ ପୁରା ଲାଷ୍ଟ କେନ୍ ଦେବ, ତାନୁ ଟିକେ ଉପରେ ଦେଇଦେବ, କାଏଁ କି ଆମକୁ ବର୍ଡରଟେ ସିଲେକ୍ଟ କରବାର ଅଛି। ତାକେ ଯଦି ଟିକେ ବଡ଼ କରବାର ଅଛି ଚାହୁଁଛ ତ ବଡ଼ କରବା, ଯଦି ତୁମେ ଭଲସେ ନି ହେବାର ଆଡ଼ଜଷ୍ଟ ତ ସ୍କ୍ରିନ୍‌କେ ବଡ଼ କରିଦେବ, ଆର୍ ତାକେ ତଲକେ ଆନିକରି ଏନ୍ତେ ଆଡ଼ଜଷ୍ଟ କରିନେବ ତାର୍ ପୋଜିସନ୍‌କେ। ତ ଛୋଟ ସିନ୍ କରିଦେବ। ତାପରେ ଲାଷ୍ଟ ତକ୍ ଏକ୍ସଟେଣ୍ଡ କରିଦେବ। ଲାଷ୍ଟ ତକ୍ ଏକ୍ସଟେଣ୍ଡ କଲା ପରେ ନେକ୍ସଟ ଇନେ କାଁ କର୍ମା, କିଛି ଗୁଟେ ଆମେ ଗୁଟେ ଇଫେକ୍ଟଟେ ଦେମା। ଇଫେକ୍ଟ ଦେବାର୍ ଲାଗି କାଁ କର୍ମା, ଲେୟାର ନେ କ୍ଲିକ୍ କରବ, ଓଭରଲେ ନେ ଯିବ, ଆଉ ଗୁଟେ ଇନେ ଇଫେକ୍ଟଟେ ଦେଇଦେବ। ତ ତଲକେ ପଲେଇ ଯିବ। ତଲକେ ପଲାଲା ପରେ ଇନେ ଗୁଟେ ଲେଖୁଥିବା ସ୍ପାର୍କଲର୍ସ, ଇନେ କ୍ଲିକ୍ କରବ, ଆଉ ଇନେ ଲେଫ୍ଟ ସାଇଡ୍ ଅଛେ, ଡେବ୍ରି ସାଇଡ୍ 2 ନମ୍ବରଟାକେ ସିଲେକ୍ଟ କରିଦେବ। ସିଲେକ୍ଟ କରି ଓକେ କରିଦେବ। ଓକେ କଲା ପରେ ଜଷ୍ଟ କାଁ କରବ, ଇଟାକେ ଆନିକି ଇନେ ପୋଜିସନ୍‌କେ ସିଲେକ୍ଟ କରିଦେବ। ଜଷ୍ଟ ଟିକେ ସ୍ଲାଇଡ୍ କରି ଦେଖିଦେବ କେନ୍କେ ବାହାରୁଛେ। ଠିକ୍ ବାହାରୁଛେ, ତାପରେ କାଁ ଲାଷ୍ଟ ତକ୍ ଏକ୍ସଟେଣ୍ଡ କରିନେବ। ହେଇଗଲା। ନେକ୍ସଟ ଇନେ କାଁ କର୍ମା ନା, ମୁଇଁ ଆଉ ଦୁଇଟା ଭିଡ଼ିଓ ଏନ୍ତା ଇଫେକ୍ଟ ଭିଡ଼ିଓ ମୁଇଁ ତୁମକୁ ଲିଙ୍କଟା ଦେଇ ଦେଇଛେଁ ଡେସ୍କ୍ରିପସନ୍‌ରେ, ତାକେ ତ ଡାଉନଲୋଡ୍ କରିଛ। ଯଦି ବି ଡାଉନଲୋଡ୍ ନାଇଁ କର ତ ଡାଉନଲୋଡ୍ କରିନ। ଡାଉନଲୋଡ୍ କଲା ନେକ୍ସଟ କାଁ କରବ, ଲେୟାର ନିକେ ଯିବ, ଆଉ ସେ ଇଫେକ୍ଟ ଦୁଇଟାକେ ବି ଇନେ ଆନିଆମା ଆମେ। ସିଲେକ୍ଟ କଲା ଫାର୍ଷ୍ଟ ତ କାଁ କରବ ନା, ଅଡ଼ିଓ ନିକେ ଯାଇକି ତାକେ ମ୍ୟୁଟ୍ କରିଦେବ। ତ ବ୍ୟାକ୍ ପଲେଇ ଆସବ, ତାକେ ରୋଟେଟ୍ କରିଦେବ। ରୋଟେଟ୍ କଲା ପରେ ତାକେ ଟିକେ ଫୁଲ୍ ସ୍କ୍ରିନ୍ କରିଦେବ। ଫୁଲ୍ ସ୍କ୍ରିନ୍ କଲା ପରେ ତଲକେ ପଲେଇ ଆସବ, ଆମର ବ୍ଲେଣ୍ଡିଂର ଇନ ଅପସନ୍‌ଟେ ଶୋ କରୁଛେ, ବ୍ଲେଣ୍ଡିଂ ନେ କ୍ଲିକ୍ କରବ। କ୍ଲିକ୍ କଲା ପରେ ତଲକେ ଯାଇକରି ସ୍କ୍ରିନ୍ କରିଦେବ, ଆଉ ଏଟା ଓକେ କରିଦେବ। ଓକେ କଲା ପରେ ଲାଷ୍ଟକେ ଯଦି ବାକି ପୋର୍ସନ୍ ଯେନ୍ ବଚୁଛେ, ତାକେ କ୍ଲିକ୍ କରିକି ତାକେ ସିଜର୍ ନେ ଯାଇକି କଟ୍ କରିଦେବ। ନେକ୍ସଟ କାଁ କରବ, ଇନେ ଆଉ ଗୁଟେ ଇଫେକ୍ଟ, ଲାଇଟ୍ ଇଫେକ୍ଟ ଦେମା। ତ ଲେୟାର ନେ କ୍ଲିକ୍ କରବ, ମିଡ଼ିଆ ନିକେ ଯିବ, ଆଉ ସେ ଭିଡ଼ିଓକେ ବି ସିଲେକ୍ଟ କରିନେବ। ସିଲେକ୍ଟ କଲା ଫାର୍ଷ୍ଟ ମଝିନେ କ୍ଲିକ୍ କରବ, ଏଟାକେ ଫୁଲ୍ ସ୍କ୍ରିନ୍ କରିଦେବ। ଫୁଲ୍ ସ୍କ୍ରିନ୍ କଲା ପରେ ଅଡ଼ିଓ ନିକେ ଯିବ, ଆଉ ଅଡ଼ିଓକେ ମ୍ୟୁଟ୍ କରିଦେବ। ମ୍ୟୁଟ୍ କଲା ପରେ ବ୍ୟାକ୍ ପଲେଇ ଆସବ, ଆଉ ଇନେ ଯିବ, ବ୍ଲେଣ୍ଡିଂ ନେ ଯାଇକରି ଏଟାକେ ବି ସ୍କ୍ରିନ୍ କରିଦେବ, ଓକେ କରିଦେବ। ଲାଷ୍ଟ ତକ୍ ଯିବ, ଇତାର ବି ବାକି ପୋର୍ସନ୍‌କେ ସିଜର୍ ନେ ଯାଇକି ଏଟାକେ ବି କଟ୍ କରିଦେବ। ନେକ୍ସଟ ଆମର ଭିଡ଼ିଓ ହେଇଯାଇଛେ। ଆଉ ଗୁଟେ ଇନେ କାଢ଼ି ଦେମା, ଆମର ନା ଗୁଟେ ବର୍ଡରଟେ ଦେମା। ତ ବର୍ଡର ଆମକୁ କିଛି ଲାଗେନି, ଏନ୍ତେ PNG କି ଫିଏନଜି କିଛି ଲାଗେନି, କାଏଁ କି ଆମର କାଇନ୍ ମାଷ୍ଟର ନ ସବୁ ଅଛେ। ତ ଲେୟାର ନେ କ୍ଲିକ୍ କରବ, ଓଭରଲେ ନେ ଯିବ, ଆଉ ତଲକେ ଗୋଟେ ଥିବ, ସିମ୍ପଲ୍ ଫ୍ରେମ୍ ଗୋଟେ ଥିବା। ସିମ୍ପଲ୍ ଫ୍ରେମ୍ ନେ କ୍ଲିକ୍ କରବ, ଲେଫ୍ଟ ସାଇଡ୍ ଫାର୍ଷ୍ଟ ସିଲେକ୍ଟ କରିଦେବ, ଓକେ କରବ। ଓକେ କଲା ପରେ ଏଟାକେ ଟିକେ ରୋଟେଟ୍ କରିକି ଏଟାକେ ନିଜର ହିସାବରେ ଫିଟ୍ କରିଦେବ। ଏମିତି ଫିଟ୍ ହେଇଗଲା, ଏଟାକେ ଲାଷ୍ଟ ଏକ୍ସଟେଣ୍ଡ କରିଦେବ। ତ ଆମର ଏନେ ଭିଡ଼ିଓ ବନି ଯାଇଛେ, ଭିଡ଼ିଓକେ କେନ୍ ଚଲେଇକିରି ଦେଖିନେମା। ତ ଭାଇମାନେ, ମୁଇଁ ତୁମକୁ କହୁଥିଲି ନା, ଖାଲି ଆମେ 2ରୁ 4 ମିନିଟ୍ ଭଲସେ ଯଦି ଟ୍ୟୁଟୋରିଆଲ୍‌କେ ଦେଖବ, 2ରୁ 4 ମିନିଟ୍ ଟାଇମ୍ ଦେବ ଟିକେ ବନାବାର୍ ଲାଗି, ତ ତୁମେ ବି ପୁରା ଏନ୍ତା ଧାସୁ ଜବରଦସ୍ତ ଷ୍ଟାଟସ୍ ଭିଡ଼ିଓ ବନେଇ ପାରବ, ସେଟା ବି ଓନ୍ଲି ଆମର କାଇନ୍ ମାଷ୍ଟର ଥି। ତ ଭିଡ଼ିଓ ରେଡ଼ି ହେଇଯାଇଛେ। ରେଡ଼ି ହେଲା ପରେ ଲେଫ୍ଟ ସାଇଡ୍ ଯିବ ନେ ସେୟାର ନେ, ଆଉ ସେୟାର ନେ ଗଲା ପରେ ନେ ରିଜଲ୍ୟୁସନ୍ ସିଲେକ୍ଟ କରିକିରି ଭିଡ଼ିଓକେ ଏକ୍ସପୋର୍ଟ କରିଦେବ, ତ ଗ୍ୟାଲେରୀ ନେ ସେଭ୍ ହେଇଯିବା। ମାନେ ମୁଇଁ ଗୁଟେ କଥା କହିବି ନା, ତୁମେ ଯଦି କାଁ ଅଛେ ନା 1440p ଥି ଯଦି ଏକ୍ସପୋର୍ଟ କରୁଛ, ଆଉ ଯଦି କିଛି ଯଦି ପ୍ରୋବ୍ଲେମ୍ ବତଉଛେ ନା, କିଛି ଯଦି ଏରର୍ ବତଉଛେ ବେଲେ କାଁ କରବ ନା, ତୁମେ ଟିକେ କମେଇ ଦେବ, 1080 ଥି ସିଲେକ୍ଟ କରିକି ଭିଡ଼ିଓକେ ଏକ୍ସପୋର୍ଟ କରିଦେବ। ତ କାରଣ କାଣା? କାଏଁ କି ନା ଆମେ ଯଦି ଭିଡ଼ିଓ ଗୁଟେ କ୍ୱାଲିଟି କମ୍ ଥିବା, ତ ତାକେ ଆମେ ଅଧିକା କ୍ୱାଲିଟି ଯଦି ଏକ୍ସପୋର୍ଟ କର୍ମା, ତ ଇ ପ୍ରୋବ୍ଲେମ୍ ସାଧାରଣତଃ ଦେଖାସି। ହେଥିଲାଗି ଯଦି କହୁଛେଁ ନା 1440p ଥି ଯଦି ଏରର୍ ବତଉଛେ, ତ 1080p ଥି ସିଲେକ୍ଟ କରିକି ଭିଡ଼ିଓକେ ଏକ୍ସପୋର୍ଟ କରିଦେବ, ଭିଡ଼ିଓ ପୁରା ଜବରଦସ୍ତ ଦିଶବା। କାଏଁ 1080p ଟା ବି ବହୁତ HD, ଫୁଲ୍ HD quality ହେ। ତ ଭିଡ଼ିଓକେ ଲାଇକ୍ କରିଦେବ, ଫାର୍ଷ୍ଟ ଟାଇମ୍ ଯଦି ଭିଜିଟ୍ କରୁଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବ ଆଉ ବେଲ୍ ଆଇକନ୍‌କେ ଅଲ୍ କରିଦେବ, କାଏଁ କି ଡେଲି ନୂଆ ନୂଆ ଷ୍ଟାଇଲ୍ ଏଡିଟିଂ ଟ୍ୟୁଟୋରିଆଲ୍ସ ଅପଲୋଡ୍ ହେଉଛେ ଆଉ ହେଉଥିବାନ। ଧନ୍ୟବାଦ। ଜୟ ମା ସମଲେଇ।